ନମସ୍କାର, ମୁଇଁ ଝୁନୁ, ଆପଣମାନକେ ଝୁନୁ ହୋମ୍ କିଚେନ୍ ଚ୍ୟାନେଲ୍ରେ ସ୍ୱାଗତ ଜଣାଉଛେଁ। ଆଉ ଆଜି ମୁଇଁ ଆପଣମାନକେ ବେଲ ସରବତର ରେସିପି ସେୟାର କରବାର୍ ଲାଗି ଯାଉଛେଁ, ଯେନ୍ଟାକି ଆମର୍ ବେଲ ପଣା ବି କୁହାହଉଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆମର୍ ରେସିପି ବେଲ ସରବତ। ବେଲ ସରବତକେ ଆପଣମାନେ ଡେଲି ରେଗୁଲାର ଆକାରରେ ବି ତାକେ ପିଇ ପାରବେ, ଯେନ୍ଥିରୁ କି ଆମର୍ ଏସିଡ଼ିଟି ପ୍ରୋବ୍ଲେମ୍ ବି ଯଦି ଅଛେ ବେଲେ ସେ ପ୍ରୋବ୍ଲେମ୍କେ ବି ଦୂର କରସି ଆଉ ପେଟ୍ ବି ଭଲ୍ ରଖ୍ସି ଆଉ ଥଣ୍ଡା ରଖ୍ସି। ତ ବେଲ ସରବତ ବନାବାର୍ ଲାଗି ଆମେ ଇନ ନେଇଛୁଁ, ଦୁଇଟା ବେଲ ନେଇଛୁଁ। ତ ଫାର୍ଷ୍ଟ ତ ଆମକେ ଫ୍ରେଣ୍ଡସ୍ ବେଲ୍କେ ତାକେ ଫଟେଲା ହେବା, କେନ୍ସି ବି ଟାଣ ଜିନିଷ୍ ସାହାଯ୍ୟରେ ତାକେ ଆମେ ଫଟାମା। ଆଉ ଇନ ଦେଖୁନ୍, ଆମେ ତାକେ କେନ୍ତା ଫଟଉଛୁଁ ତାକେ। ଆଉ ଫଟେଇକି ତାର୍ ଭିତରେ ଯେନ୍ ସବୁ ପଲ୍ପ ଗୁରା ଯେନ୍ ଅଛେ, ସେ ପଲ୍ପ ମାନକେ ଆମକେ ବାହାର କରବାର୍ ଅଛେ। ବେଲ୍ଟା ତ ପୁରା ବହୁତ ଟାଣ୍ ଥିଲା ଫ୍ରେଣ୍ଡସ୍, ତ ତାକେ ଫଟାବାର୍ ଲାଗି ଆମକେ ବହୁତ ମୁସ୍କିଲ୍ ଟିକେ ଲାଗଲା, ଲେକିନ୍ ଫାଇନାଲି ତାକେ ଆମେ ଫଟେଇ ଦେଲୁ ନା। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, ତାକେ ଗୁଟେ ଚାମଚ ସାହାଯ୍ୟରେ ଆମେ ତାର୍ ଯେନ୍ ଭିତରେ ଯେନ୍ ପଲ୍ପ ମାନେ ଅଛେ, ସେଟା ବି ଟିକେ ଟାଣ୍ ଲାଗ୍ସି, ଲେକିନ୍ ବାହାରି ଯିସି ଇଜିଲି, ଏତେ ବି ଡିଫିକଲ୍ଟ ନାଇଁ ଲାଗେ। ଲେକିନ୍ ତାକେ ଚାମଚ ସାହାଯ୍ୟରେ ତାକେ ଦେଖୁନ୍ କେନ୍ତା ବାହାର କରୁଛେଁ। ଇ ପ୍ରକାରେ ହିଁ ତାର୍ ପଲ୍ପ ମାନକେ ଆମକେ ସାଇଡ୍ ସାଇଡ୍ରୁ କୁଡ଼ି କୁଡ଼ିକେ ବାହାର କରବାର୍ ଅଛେ। ଆଉ ଇ ପ୍ରକାରେ ଦେଖୁନ୍ ଫ୍ରେଣ୍ଡସ୍, ଆମେ ତାର୍ ସବୁ ପଲ୍ପ ମାନକେ ସବୁ ବାହାର। ଆଉ ଏବେ ଏଥିରେ ଆମେ ପାଣି ଆଡ଼୍ କର୍ମା। ପାଣିଟା ଆମର୍ ଯେତ୍କି ଗ୍ଲାସ୍ ଆମକେ ବନାବାର ଅଛେ ୟା ଫିର୍ ଯେତେ ମୋଟା ପତଲା ବନାବାର ଅଛେ, ସେ କ୍ୱାଣ୍ଟିଟିରେ ଆମେ ଏଥିରେ ପାଣି ମିକ୍ସ କର୍ମା। ଆଉ ପାଣି ଦେଲା ପରେ ଆମେ ତାକେ ଭଲ୍କି ତାହାକେ ଚିଟକିକି ତାକେ ପାଣିରେ ଆମେ ତାକେ ମିକ୍ସ କର୍ମା। ଆପଣମାନଙ୍କର ପାଖେ ଯଦି ମେସ୍ କରବାର୍ ପଟାଟୋ ମେସର୍ ଯଦି ଅଛେ ବେଲେ ଆପଣମାନେ ସେଥିରେ ବି କରିପାରବେ, ବଟ୍ ମୁଇଁ ହାତେ ହିଁ କରୁଛେଁ। ଆଉ ହାତେ ତାକେ ଆମକେ ଭଲ୍ ଭାବରେ ପୁରା ପାଣିରେ ତାକେ ପୁରା ଚିଟକି ଚିଟକିକି ହିଁ ତାକେ ମିକ୍ସ କରବାର୍ ଅଛେ, ଯେନ୍ତା କି ତାର୍ ସବୁ ପଲ୍ପ ଯେନ୍ତା ମିକ୍ସ ହେଇଯିବା। ଆଉ ଏବେ ଆମର୍ ବେଲଟା ପୁରା ଭଲ୍ ଭାବରେ ପାଣିରେ ପୁରା ମିକ୍ସ ହେଇଗଲାନ। ଆଉ ଆମେ ଯେନ୍ ଏଥିରେ ଯେନ୍ କଦର ମାନେ ଯେନ୍ ଅଛେ, ସେ କଦର ମାନକେ ଭଲ୍କି ତାକେ ଚିପି ଚିପିକି ଆମେ ଅଲଗା ଜାଗାରେ ତାକେ ଆମେ ବାହାର କରିଦେମା। ଆଜିର୍ ରେସିପି ଦେଖଲା ପରେ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟରେ ଜରୁର କହେବେ ଫ୍ରେଣ୍ଡ। ଆଉ ଯଦି ଭଲ୍ ଲାଗଲେ ଲାଇକ୍ ଜରୁର କରବେ, ଆଉ ନୂଆ ଯଦି କେହି ଦେଖୁଛନ୍ ବେଲେ ସବସ୍କ୍ରାଇବ୍ ବି ଜରୁର କରବେ। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, ଆମର ଗୋଟେ ବହୁତ ବଢ଼ିଆ ଘୋଲ୍ ଗୋଟେ ରେଡ଼ି ହେଇଛେ, ମାନେ ଆମର ପୁରା ଫାଇନ୍ ଆକାରରେ ବଢ଼ିଆ ତାର ବେଲର ତାର ସରବତଟା ରେଡ଼ି ହେଇଛେ। ଏଥିରେ ଆମେ ଆଉ ଟେଷ୍ଟି ବନାବାର୍ ଲାଗି ଏଥିରେ ଆମେ କାଁ କାଁ ଗୁଣ୍ଡ ମାନେ ସବୁ ଆଡ଼୍ କର୍ମା। ଆଉ ଇନେ ନେଇଛେ ମୁଇଁ ଅଧା ଚାମୁଚ ନେଇଛେ ମୁଇଁ କଲା ଲୁଣ ନେଇଛେ, ଆଉ ଇନେ ଅଧା ଚାମୁଚ ନେଇଛେ ମୁଇଁ ଗୋଲମରିଚ ପାଉଡର ନେଇଛେ। ଆମର୍ ବେଲ୍ର ସରବତକେ ଆଉ ଟିକେ ମିଠା ମିଠା ଆଉ ଟିକେ ଟେଷ୍ଟି ବନାବାର୍ ଲାଗି ଇନେ ମୁଇଁ ଚିନିର ୟୁଜ୍ କରିଛେଁ। ଆଉ ଚିନି ମୁଇଁ ଇନେ ନେଇଛେଁ, ବଡ଼୍ 3 ଚାମୁଚ ମୁଇଁ ଚିନି ନେଇଛେଁ। ବେଲ୍ଟା ହେନ୍ତେ ହିଁ ମିଠା ଅଛେ ଫ୍ରେଣ୍ଡସ୍, ଆପଣମାନେ ଆପଣଙ୍କର ସ୍ୱାଦ ହିସାବରେ ଆପଣମାନେ ଲୁଣ ଆଉ ଚିନିର ୟୁଜ୍ କରିପାରବେ। ଆଉ ଦେଖୁନ୍, ଆମର୍ ପୁରା ପରଫେକ୍ଟ ଘୋଲ୍ ଗୁଟେ ପୁରା ବନିକି ରେଡ଼ି ହେଇଗଲାନ। ଏବେ ତାକେ ଆମେ ଗ୍ଲାସ୍ରେ ତାକେ ସର୍ଭ କର୍ମା। ଆମର୍ ବେଲ୍ ସରବତଟା ଟିକେ ବହଳିଆ ଅଛେ, ଆପଣମାନେ ଆପଣଙ୍କର ପସନ୍ଦ ହିସାବରେ ପାଣି ଆହୁରି ଆଡ଼୍ ବି କରିପାରବେ ୟା ଫିର୍ ତାକେ କମ୍ ବି କରିପାରବେ। ସରବତକେ ଦେଖିକରି ହିଁ ତ ମାନେ ପୁରା ପିବାର୍ ଲାଗି ମନ୍ ଲାଗି ଯାଉଛି। ଆଉ ଖରା ଦିନେ ଆମକେ ଇ ସରବତଟା ବହୁତ ହେଲ୍ପ କରିଥିସି। ତ ଆଜିର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା ମତେ କମେଣ୍ଟରେ ଜରୁର କହେବେ ଫ୍ରେଣ୍ଡସ୍। ଆଉ ଆଜିର୍ ଭିଡ଼ିଓକେ ମୁଇଁ ଇନେ ହିଁ ଏଣ୍ଡ କଲି। ଫେର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୋଟେ ନ୍ୟୁ ଫ୍ରେଶ୍ ରେସିପିର vlog. Take care, bye bye.